Family, welcome to my channel, Mr. Hemraj here. Today we are going to village in Liard. Kindly channel subscribe, like, comment and share your friends. ତ ହେଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ଆପଣ ସବୁ? ଭଲ୍ ଥିବ। ତ ମୁଇଁ ବି ଭଲ୍ ଅଛେ। ତ ଇଟା ମୁଇଁ ବାହାରି ପଡ଼ମି, ଯେନ୍ଟା କି 9 ବଜା ଟାଇମ୍ କେ ବାହାରି ପଡ଼ମି। ତ ଇଟା ଗାଧା ପାଧା ନି କରତା, ସବୁ କାମ ସବୁ ଜୋରା ଜୋରି କରି ସବୁ ସରେଇ ଦେଲି ନା। ତ ମୁଇଁ ଚାଲ ମୁଇଁ ଗାଧି ଜେସି। ତ ତାପରେ ଦେଖାଯିବା କାଣା କାଣା ହେବା ଯେ। ତ ଚାଲ ମୁଇଁ ଗାଧି ଜେସି, ଭିଡ଼ିଓ କଣ୍ଟିନ୍ୟୁ କରୁଥାନ୍। ସାରା ମୁଇଁ ଗାଧି ପାଧି କରି ଆସଲି ନା, ସବୁ ଏବେ ରେଡ଼ି ହେଇଯିମି, ବୋଲେ ଯେନ୍ଟା କି ନାସ୍ତା ନାସ୍ତି ଖାଇକରି ସବୁ ରେଡ଼ି ହେଇଯିମି। ତ ଚାଲ ଭିଡ଼ିଓ କଣ୍ଟିନ୍ୟୁ କରୁଥାନ୍, ଚାଲ। ତ ଏଇଟା ଘରେ ଅଛି ତ, ପ୍ଲିଜ୍ ସେଲ୍ଫି ଷ୍ଟାଣ୍ଡ କେ ଫୋନ୍ ନେବାର ଅଛି କି ନି, ସେଇଥି ଲାଗି। ତ ଏଇଟା ଭିଡ଼ିଓ କେନ୍ତା ସୁଟ୍ କରମି ହେନ୍ତା ଷ୍ଟାଣ୍ଡ କେ ଯଦି ନି ନେଲେ, ଆର୍ ବଡ଼ ଷ୍ଟାଣ୍ଡ ଗୋଟେ ଘିନବାର ଅଛି। ଦେଖା ତੈନୁ ପହଲି ପହଲି ବାର ମେଁ ଲଗା ଦିଲ ବେକରାର। ତ ଭଲ୍ କରି ଭଲ୍ କରି ଦେଖି ଦୁଖା ଥିସି, ଆମର୍ ସୋର୍ ଲାଗ୍ବା ନା ବେଶୀ ଘରକେ, ଘରକେ ବେଶୀ ସୋର୍ ଲାଗ୍ବା, ବୋଲେ କେବେ ପୁଣି ନୂଆ ନୂଆ ଯାଉଛେ କି ନି, ସେଥିର୍ ଲାଗି। ତ ଜନା ପଢ଼ନା ହେଲା ତ ଟିକେ ସୋର୍ ବି ଲାଗ୍ବା ନା। ତ ଚାଲ, ମୁଇଁ ନାସ୍ତା ନୁସ୍ତା ଖାଇ ପକାସି, ତ ତାରପରେ ଆପଣଙ୍କ ସାଙ୍ଗେ କଥାବାର୍ତ୍ତା ହେବି। ତ ଚାଲ। ତ ଫ୍ରେଣ୍ଡସ୍ ମାନେ ଦେଖ, ଇଟା ଆମେ ଗଣ୍ଡା ବେରିକେ ଆସି ସାରିଲୁ ନା, ଗଣ୍ଡା ବେରିକେ ବସ୍ ଅପେକ୍ଷା କରୁଛୁଁ। ଇଟା ବୋଲେ ଯେନ୍ଟା କି ମାମୁଁ ଆସବେ କି ନି, ସେଥିର୍ଲାଗି ଇଟା ବସ୍ ଗାଡ଼ି ନେ, ବସ୍ ଗାଡ଼ିକେ ଅପେକ୍ଷା କରୁଛୁଁ ଇଟା। ତାପରେ ମୋର୍ ଦାଦା ପୁନି ଆସିଥିଲେ ମୋର୍ ସାଙ୍ଗେ, ଆରୁ ଏଟା ମୁଇଁ ବ୍ଲଗିଂ ସୁଟ୍ କରିଦେଇଛେଁ, ବୋଲେ ଯେନ୍ଟା କି ରାସ୍ତା ମାନକେ ଦେଖି ଦେଇଛେଁ, ତ ସରି। ତ ଚାଲ ଆଗକେ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉ, ଆର୍ ବାକି ଜିନିଷ୍ ସବୁ ଦେଖାମି କାଣା କାଣା ବାଟେ ଘାଟେ ଘଟିଲା ସେଟା। ତ ଚାଲ ଭିଡ଼ିଓ ଆଗକେ କଣ୍ଟିନ୍ୟୁ କରୁଥାଉ, ମ୍ୟୁଜିକ୍ ଟିକେ ଦେଇଦେସି। ତ ବାଏ ବାଏ। ତ ଫ୍ରେଣ୍ଡସ୍ ମାନେ ଚାଲ, ବସ୍ ଆସିଗଲା ଅଲରେଡ଼ି। ତ ମାମୁଁ ପୁନି ଆସୁଛେ ନା ସେଥିରେ। ତ ଚାଲ, ବସ୍ ବମା। ତ କଣ୍ଟିନ୍ୟୁ କର। ତ ଫ୍ରେଣ୍ଡସ୍ ମାନେ ଦେଖ, ବସ୍ ନେ କେତେ ଭିଡ଼ ଅଛେ, କେତେ ଲୋକ୍ ମାନେ ଅଛେ। ଦେଖ, ପୁରା ଠାନ୍ ବି କନେ ବି ନି ହଉଥି, ଆରୁ କେତେ ଭିଡ଼ ନି, କେତେ ଭିଡ଼ ଥିଲେ। ଆରୁ ଦେଖ, ଠେଲା କୁଚା ହେଇ କରି ବେଲେ ଆମେ ଯେନ୍ଟା କି ବସ୍ ଗାଡ଼ି ବଗିଥିନୁ। ତ ଫ୍ରେଣ୍ଡସ୍ ମାନେ, thank ଗଡ୍ ଆମେ ଟ୍ରେନ୍ ବଗି ସାରଲୁ ନା। ତ ଟ୍ରେନ୍ ବସି ସାରଲୁ ନା କଣ୍ଟାବାଞ୍ଜିରେ, କଣ୍ଟାବାଞ୍ଜି ଟ୍ରେନ୍ କି ଡାଇରେକ୍ଟ ମୁମ୍ବାଇ ଆସି କିନି ସେଥିର୍ ଲାଗି। ତ ଇଟା ଦେଖ, ଇଟା ଲୋକ୍ ମାନେ ବସିଥିଲେ ନା ବୋଲେ କାଣା କାଣା କରୁଥିଲେ ନା। ତ ଆମେ ବୋଲେ ଯେନ୍ଟା କି ମୁଇଁ ତ ପୁରା ଏନ୍ତି ବୋଲେ D3 ବେଲେ କିନି ଡବା, ବୋଲେ ବସବା ଡବା କିନି, ତାକୁ ପୁରା ଡଗରେ ଡଗରେ ପୁରା ହାଲ ହଇରାଣ ହେଇଯିବୁ ନା। ତ କେନ୍ କରବା, ଏଇଟା ଇଭିନିଂ ଟାଇମ୍ ଖଣ୍ଡେ ହେଇଥିଲା ନା, ରାତି ହେଇଥିଲା ନା ସେ ଟାଇମ୍। ତ ସେଟା ଆମର ମାମୁଁ କାଣା କରୁଛେ, ଦେଖ, ଦେଖିତେ ଭଲ ତ ଦେଖ, ମାମୁଁକେ ଦେଖିଲା ପରେ ମତେ ହସି ଲାଗୁଛେ। ତ ଦେଖୁଛ, ଦେଖୁଛ, ମାମୁଁ କେନ୍ତା ଆକ୍ସନ୍ କରୁଛେ। ତ ଏଇଟା ଆମେ ବହୁତ ଖୁସିରେ ଅଛୁ, ବୋଲେ ଯେନ୍ଟା ଟ୍ରେନ୍ ଭିତରେ। ତ ଏଇଟା କାହାକେ ହାଲୋ କର, କାଣା କର ବୋଲୁଥିଲା ଏଇଟା। ଆରୁ ଏଇଟା ଯେନ୍ଟା କି ମୁଇଁ ଏଇଟା ମଜାକରେ ମଜାକରେ ବୋଲେ ବହୁତ ମଜାକ ମଜାକରେ ଆମେ ଏଇଟା ଆସିଛୁ। ଆରୁ କେତେ ସୁନ୍ଦର ପୁରା, କେତେ ଲୋକ ଭିଡ଼ ନେଇକି ପୁରା ଖାଲି ଥିଲା, ଆରୁ ଏନ୍ତା ବହୁତ ପୁରା କମ୍ ଲୋକ୍ ଥିଲେ। ଆର୍ ଏନ୍ତା ଇଭିନିଂ ଟାଇମ୍ ନା, ଟିକେ ରାତି ହେଇଥିଲା ନା, ତ ସେଥିର୍ ଲାଗି। ଆରୁ ପୁରା ମୁଇଁ ଏଇଟା ଟିକେ ଟିକେ ସୁଟ୍ କରିଦେଇଛେଁ। ଆରୁ ଏଇଟା ଦେଖ, ନେଲି ବି ଦିଶୁଥିବା ନା, ଏଇଟା ଟିକେ ଟିକେ ଅନ୍ଧାର ହେଇଥିଲା। ତ ଏଇଟା ଲାଇଟ୍ ପଲେଇଗଲା କି ସେଥିର୍ ଲାଗି ଏଇଟା ପୁରା ବହୁତ ବେଶୀ ଅନ୍ଧାର ହେଇଥିଲା। ତ କେଁ କରବ, ଏଡ଼ିଟିଂ କଲା ବେଲେ ଏଇଟା ଆୱାଜ ଦଉଛି ପୁରା ବେଶୀ। ତ ହେଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ଆପଣ ସବୁ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଇଟା ଗୁଡ୍ ମର୍ଣ୍ଣିଂ ଟାଇମ୍ ହେଇଯାଇଥିଲା ନା, ତ ଇଟା ଦେଖ, ବୋଲେ ବସି ବସି ବୋର୍ ବି ଲାଗୁଥିଲା ନା, ସେଥିର୍ ଲାଗି ଟିକେ ଠିଆ ଉଠଲି ଆର୍ ଇଟା ଟିକେ ସୁଟ୍ କରିଦେଲି ବୋଲେ ବାହାର ସାଇଡ୍ ଟିକେ, ତ ସେଥିର୍ ଲାଗି। ତ କେତେ ସ୍ପିଡ୍‌ରେ ଇଟା ବୋଲେ ଟ୍ରେନ୍ ଯାଉଛି ଦେଖ, ଆରୁ କେତେ ଲୋକମାନେ ବି ନାଇନ୍ତି, ବେଶୀ କମ୍ ଲୋକ୍ ଥିଲେ କି। କରିଦେଇଛେଁ, ମୁଇଁ ଭିଡ଼ିଓ ସୁଟ୍ କରିଦେଇଛେଁ। ଆରୁ ଇଟା, ଆରୁ ମାମୁଁ ମାନେ ବସିଛନ୍, ତ ସେଥିଲାଗି। ତ ଇଟା ବୋଲେ ଯେନ୍ଟା କି ମୁଇଁ ଲାଟ୍ରିନ୍ ଲଗେ ଅଛେଁ, ଲାଟ୍ରିନ୍ ବୋଲେ ଯେନ୍ଟା କି କ୍ୱାର୍ଟର ଲଗେ ଅଛେଁ। ତ ଇଟା ମୁଇଁ ଚାଉଲ୍ ପଣସ ବକର ବକର ହେଇ ଦଉଛେଁ, ଇଟା ଯେନ୍ଟା କି ଲାଟ୍ରିନ୍ ଲଗେ ଅଛେଁ ଆରୁ। ତ ଆରୁ ଚାଲ, ଭିଡ଼ିଓ କଣ୍ଟିନ୍ୟୁ କର। ତ ଇଟା ମୁଇଁ ବସି ପଡ଼ଲି ବୋଲେ ଯେନ୍ଟା କି ଝରକା ପାଖେ। ଝରକା ପାଖେ ଦେଖ କେତେ ହାୱା ଦଉଛେ, କେତେ ମସ୍ତ ହାୱା ଦଉଛେ। ଆରୁ ଦେଖ, ସେଟା ପିଲାମାନେ ବି ବସିଛନ୍ ବୋଲେ ଯେନ୍ଟା କି ବମ୍ବେ ଯିବା ପିଲାମାନେ। ତ କେତେ ମସ୍ତ ଲାଗୁଛେ, କେତେ ଭଲ। ତ ଚାଲ। ତ thank ଗଡ୍, ଆମେ ରେଲୱେ ଷ୍ଟେସନ୍, ଯେନ୍ଟା କି ମୁମ୍ବାଇର ରେଲୱେ ଷ୍ଟେସନ୍ ଆମେ ଉତରି ଦେଲୁନା। ତ ସବୁ ଆସି ସାରିଲା କି ସେଥିଲାଗି। ତ ଇଟା ଟ୍ରେନ୍ ଯେନ୍ଟା କି ଥିନୁ, ତ ସେ ଲୋକ୍ ବାକି ଜଗିଥିଲୁ କିନି ବୋଲେ ଆସିବେ, ଆନି ଆସିବେ ବୋଲିକରି। ତ ସେମାନେ ଆନି ଆସିବେ ନା ବୋଲେ କିଛି ମିନିଟ୍ ପରେ। ତ କେତେ ଲୋକ୍ ମାନେ ଦେଖ ଭିଡ଼ ହେଇଛନ୍ତି ଲଗେ। ତ ଭିଡ଼ରେ ବେଶୀ ଯିବାଟା ପୁଣି ଭଲ୍ ନାଇଁ ସେ, ବେଟର୍ ହେ। ତ ଇଟା ମୁଇଁ ଟିକେ ଟିକେ ସୁଟ୍ କରିଦଉଛେଁ। ତ ମାସ୍କ ବି ପିନ୍ଧିଛେଁ। Thank ଗଡ୍ ଫ୍ରେଣ୍ଡସ୍, ଆମେ ପହଞ୍ଚି ସାରିଲେ ନା ଅଲରେଡ଼ି। ଆରୁ ଇଟା ହଉଛି ବୋଲେ ଯେନ୍ଟା କି ବୋଲେ ମୋର୍ ସାଙ୍ଗ ବୋଲେ ଯେନ୍ଟା କି ମୋର୍ କାକା ମାନଙ୍କର ବୋଲେ ଯେନ୍ଟା କି ତାକର୍ ରହେବା କ୍ୱାର୍ଟର ଏ। ତ ଆମେ ଇଟା 2 ଦିନ ଅଟକିଛୁଁ ତାକର୍ ବୋଲେ ତାକର୍ କ୍ୱାର୍ଟର ନେ। ତ କାଲକେ ଏକା ଯିମୁ ବୋଲେ କାଲକେ ନୂଆ ସାଇଡ୍ ଯିମୁ ବୋଲି ସେଥିର୍ ଲାଗି। ଆରୁ ତାକର୍ କ୍ୱାର୍ଟର ନେ କେନ୍ତା କେନ୍ତା ଅଛେ ତ ଦେଖି ନିଅ। ତ ମୋର୍ ମାମୁଁ ଦେଖିଛ, ଭିଡ଼ିଓ କଲ୍ କରି ସାରଲା, କରି ବସଲା ନା ବୋଲେ ହସୁଛନ୍ ନି କେଁ। ତ ମୁଇଁ ଦର୍ପଣ ଆରୁ କାଣା ଦେଖାମି କହ ନି କେଁ? ଆରେ ବାହାର ନଜାରା। ତ ସେ ବିଲ୍ଡିଂ ଦେଖ, ସେ ବିଲ୍ଡିଂ ନେ ଆମେ କାମ କରମୁ। ତ ବିଲ୍ଡିଂ ଦେଖ କେତେ ମସ୍ତ ଅଛେ ଆରୁ କେତେ ସୁନ୍ଦର ଅଛେ ଦେଖ। ଫ୍ରେଣ୍ଡସ୍ ମାନେ ଦେଖିଲ, ତ ସେ ବିଲ୍ଡିଂ ନେ ଏକା ଆମେ ଯେନ୍ଟା କି କାମ କରମୁ। ତ ସେ କାମ କରା ଦିନ ଦେଖାମି, ତାର କାଣା ଦେଖାମି ଏବେ। ତ ଏଟା ମା ମଙ୍ଗଳା ପୂଜା କରସନ୍ ଇ ପାଖେ। ତ ମଙ୍ଗଳା ଶିବ ପାର୍ବତୀ ବୋଧେ। ତ ମକେ ଫିର୍ ତ ଫ୍ରେଣ୍ଡସ୍ ମାନେ, ମକେ ଯେନ୍ଟା କି ଟ୍ରେନ୍ ନେ ନି ବସିଥିଲି କେନୁ, ପୁରା ଏବେ ତକ୍ ପୁନି ଝୁଲଲା ଝୁଲଲା ଲାଗୁଛେ, ଠିକ୍ ପୁନି ଭଲ୍ ନାଇଁ ଲାଗ୍ବା। ତ କେଁ କରବ, ମୁଇଁ ଏନ୍ତା ଚାଲଲେ ନି କେଁ, ଚାଲି ବୋଲି ନି, ଚାଲଲେ ନି କେଁ, ଏନ୍ତା ଝୁଲଲା ଝୁଲଲା ଲାଗୁଛେ, ଆର୍ ଏନ୍ତା ମାଥ କିନ୍ଦରା ଲାଗୁଛେ ନା, ପୁରା ଏନ୍ତା ଭଲ୍ ପୁନି ଠିକ୍ ସେ ଭଲ୍ ନାଇଁ ଲାଗ୍ବା ନା। ତ ଆସ୍ଲା କି ନି କେଁ, ଆସ୍ଲା କି ଆମେ ଏଇଟା ଖାଇ ପିଇ କରି ସେ ବୋଲେ, ଖାଇ ପିଇ କରି ଏଇଟା ଆମେ ଅଛୁଁ ବୋଲେ, ଯେଟା ମୋର୍ କାକା ଘର୍ ଥି ବୋଲେ, ମୋର୍ କାକା ମାନଙ୍କର କ୍ୱାର୍ଟର ନେ। ତ ସେଥିର୍ ଲାଗି ଆରୁ ବାଟେ ଘାଟେ ଫୁନ୍ ଦେଖଲେ ତ କେନ୍ତା ସୁନ୍ଦର ନଜାରା ମାନେ ଥିଲା ଦେଖ, ଆର୍ ଏମିତି ପୁରା କହନି ନା, ଯେତେ ବା ଯେତେ ଛକା ମାନେ ଯେତେ ପଇସା ବୋଲେ ଲୁଟୁଥିଲେ ନି କେଁ, କେନ୍ ଲୋକ୍ 50, କେନ୍ ଲୋକ୍ 200, କେନ୍ ଲୋକ୍ 300 ଏନ୍ତା ନା। ମୁଇଁ ଡରି କରି ତୁମ୍ କଟଲେ ଦେଇଥିଲି ନା କେନ୍ ପାଖେ ଗୁଟେ। ତ କେଁ କରବ? ଦେଖିଥିତି କେଁ କରବ, ମୁଇଁ ଟ୍ରେନ୍ ଭିତରେ ଟିକେ ବ୍ଲଗିଂ ସୁଟ୍ ନି କରିକିନି, ସେଥିର୍ ଲାଗି ଆର୍ ମକେ ଡର୍ ବି ଲାଗ୍ସି କିନି କେତେ କେତେ। ତ ଯାହା ସୁଟ୍ କରିଛେ ସେଟା ତ ଆପଣମାନେ ଦେଖି ସାରଲେ ନା। ତ ଇତି ଏଖା, ଇତି ମୋର୍ କାକା ମାନେ ରହେସନ୍। ତ ଇଟା କିଚେନ୍ ବୋଲେ ଯେନ୍ଟା କି ଇଟା ଗ୍ୟାସ୍ରେ ରାନ୍ଧସନ୍। ତ ଖାନା ବନାସନ୍। ତ ଆର୍ କାଣା ଦେଖାମି କହନି କେ ଫ୍ରେଣ୍ଡସ୍ ମାନେ। ତ ଇଟା କାଲକେ, ଆଜି ରାତେ ଥିମୁ ଇତିନେ, ଅଟକିମୁ ଆରୁ କାଲକେ ସକାଲ ସକାଲ ଦୁସରା କେ କାମ କରି ଯିମୁ। ଚାଲ। ତ ଆଜିର ଭିଡ଼ିଓ ଯଦି କେନ୍ତା ଲାଗଲା, ଆଜି ଭିଡ଼ିଓ ଯଦି ଭଲ୍ ଲାଗଲା, ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେ, ଆର୍ ପାଖରେ ଆସୁଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେନ୍ଟା କି ଆପଣଙ୍କ ନୋଟିଫିକେସନ୍ ଫଟାଫଟ ଫଟାଫଟ ମିଳିଯାଏ। ତ ଫଟାଫଟ ଦେଖି ପାରିବେ, ଆରୁ ଭଲ୍ ଲାଗଲେ ଲାଇକ୍ ବି କରିଦେବେ। ତ ଚାଲ, ବାଏ ବାଏ, ବାଏ ବାଏ। ତ ହେଲୋ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ କେନ୍ତା ଲାଗଲା? ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଆର୍ ପାଖରେ ଆସୁଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେନ୍ଟା କି ଆପଣଙ୍କ ନୋଟିଫିକେସନ୍ ଫଟାଫଟ ଫଟାଫଟ ମିଳିଯିବା, ଫଟାଫଟ ଫଟାଫଟ ଦେଖିପାରିବେ। ଆର୍ ଯେନ୍ମାନେ ନୂଆ ଆସିବେ, ତାହେଲେ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦିଅନ୍, ଆରୁ ପାଖରେ ଆସୁଥିବା ବେଲ୍ ଆଇକନ୍ ଟିକେ ପ୍ରେସ୍ କରିଦେବେ, ଆରୁ ମୋର୍ ଭିଡ଼ିଓ ଟିକେ ଲାଇକ୍ ବି କରିଦେବେ ଭଲ୍ ଲାଗଲା ହେଲେ, ଆରୁ କାଣା କାଣା କରିଦେବେ ଟିକେ ଟିକେ। ତ ଚାଲ, ବାଏ ବାଏ, ମୁଇଁ ରହୁଛି ନା, ଗୁଡ୍ ବାଏ।